ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ୍ ଅଛୁ। ମୋର୍ ଦିହି ଟିକେ ଖରାପ ହେଇଯାଇଛେ, ଯେନ୍ଥିର୍ ଲାଗି କି ମୁଇଁ ଭିଡ଼ିଓ ବନେଇ ବୋଲେ ଆଏଜ୍ ତ ନାଇଁ ବନେଇ, ବନା ହେଇଛେ, ବହୁତଟେ ଅଛେ, ଯେନ୍ଟା କି ଭଏସ୍ ଦେଇ ନାଇଁ ପାରବାର୍ କି ଏଡିଟିଂ ନାଇଁ କରି ପାରବାର୍। ଏଟା ବୋଧେ ଏକାଦଶୀ ଦିନର୍ ଭିଡ଼ିଓ ଏ। ଆଉ ମୁଇଁ ଏଟା ସ୍କୁଟି ଚଲାବାର୍ ଲାଗି ଟ୍ରାଏଲ୍ କରୁଥିଲି। ଆଉ ଏଟା ଛୋଟୁ ଇଏ ଦେଖି ଦଉଥିଲା ହେଟା, ଇଏ ପୂଜା କରୁଥିଲେ, ମତେ ମନ୍ଦିର୍ ଯିବାର୍ ଥିଲା, ଆଗକେ ନଉଛେ। ହେତ୍କି ଦିନର ଅଭ୍ୟାସ ଛାଡ଼ି ଗଲାନ ନା, ବୋଲେ ଫେର୍ ବି ମୁଇଁ ସ୍କୁଟି ଟିକେ ଶିଖ୍ବି ବୋଲି ଭାବୁଛେଁ। ଆଉ ଟିକେ ଇଏ ସେ ଡ୍ରେସ୍ ପିନ୍ଧଲେ ଭଲସେ ହେବା, ଶାଢ଼ୀ ପିନ୍ଧିଥିଲି ନା, ତ ମୁଁ ଟିକେ ହଉଥିଲି, ହେଥିର୍ ଲାଗି ବୋଲି ସ୍କୁଟି ଚଲାବି ମୁଇଁ ବି। ମୁଇଁ ଚଲଉଥିଲି ଆଗରୁ, ବିହା ପରେ ବି ଚଲେଇଛେଁ, କିନ୍ତୁ ବହୁତ ଦିନ ହେଲାନ ନାଇଁ ଚଲାବା। ଚଲାମା କେତେବେଲେ ସ୍କୁଟି ଟିକେ। ଆଉ ଇଟା ମନ୍ଦିର୍ ବାହାରଲୁ, ରାଧାକୃଷ୍ଣ ମନ୍ଦିର୍। ଇଟା ବୋଧେ ଏକାଦଶୀ ଦିନର୍ ଭିଡ଼ିଓ ନୁହେଁ, ଭୁଲ୍ କହୁଛେଁ। ଇଟା ହେଲା ଅଁଳା ନବମୀ ଦିନର୍ ଭିଡ଼ିଓ ଏ। ଅଁଳା ନବମୀ ଦିନ ଇଟା ପୂଜା କରାହେସି ଯେ, ହେ ଦିନର୍ ଭିଡ଼ିଓ ଏଇଟା। ରାଧାକୃଷ୍ଣ ମନ୍ଦିର୍ ଯାଇଥିଲୁ। ଆଉ ଇଏ ମୁଇଁ, ପଛେକା ଶେଖର ସ୍ୱାତି ଆଇଲେ। ତାପରେ ଏଇଟା ମୁଇଁ ଗଲି, ମୁଇଁ ଯାଇପାରବି କି ନି ଭାବୁଥିଲି, ସ୍କୁଟିରେ ଗଲି। ଆଉ ଦେଖୁନ୍ ରାଧାକୃଷ୍ଣଙ୍କୁ, ରାଧାକୃଷ୍ଣ ମନ୍ଦିର୍ ଆମର୍ ଇନ ଅଛେ। ଆପଣମାନେ ସୁନ୍ଦରଗଡ଼ ଯେନ୍ମାନେ ସେମାନେ ଦେଖିଥିବେ, ବହୁତ ଭଲ୍ ଲାଗ୍ସି ମନ୍ଦିର୍, ବହୁତଟେ ଭଗବାନ ଅଛନ୍, ରାଧାକୃଷ୍ଣ, ବୋଲେ ବହୁତ ଭଲ୍ ଲାଗ୍ସି, ବହୁତ ଶାନ୍ତି ଲାଗ୍ସି କହୁନ୍ ତ। ଇଏ ସବୁ କାଣା କାଣା ଚଢ଼ଉଥିଲେ ବୋଲେ ମୁଇଁ ଛୁଇଁ ଦଉଥିଲି ହେଟା। ତାରପରେ ଏଟା ମନ୍ଦିରେ ଦର୍ଶନ ଦୁର୍ଶନା କଲୁ, ଦୀପ ଧୂପି ନେଇଥିଲି, ଅଁଳା ଗଛେ ନେଇଥିଲି। ଆଘ ଥିଲା ଅଁଳା ଗଛେ ରାଧାକୃଷ୍ଣ ମନ୍ଦିର୍, ଏବେ ନାଇଁନ। ଘରେ ଉପରେ ଆମର୍ ଅଛେ, ପୂଜା କରାହେଲା। ମୁଇଁ ଭାବଲି ମନ୍ଦିର୍ ଯାଉଛେଁ ତ ହେନେ ବି ଟିକେ କପଡ଼ା କୁପଡ଼ି ବାନ୍ଧିଦେବି, ଚୁନ୍ଦରି ବନ୍ଧା ହେସି ବୋଲି। ଲେକିନ୍ ହେନା ନାଇଁ ଥାଇ, ହେନା ମୁଇଁ ସବୁ ଯାହା ନେଇଥିଲି ହେନା ଭୋଗ ଭାଗ, ଭୋଗ ସବୁ ଚଢ଼େଇଦେଲି, ଦେଇଦେଲି। ଆଉ ଫିର୍ ସେନୁ ବାହାରିକିନା ମୁଇଁ ସ୍କୁଟିରେ ବସଲି ବୋଲେ ଚାଲୁନ୍ ଟିକେ। ବହୁତ ଦିନ ବାଦ ମୁଇଁ ବସଲି ନା, ମତେ ବହୁତ ଖୁସି ଲାଗୁଥିଲା। ମୁଇଁ କହେଲି, ଚାଲ ମତେ ଟିକେ ବୁଲେଇ ଆନବ। ଆଉ କେନ୍କେ ବୁଲି ଯାଇଛେଁ, ଆଗକେ ଦେଖବାର୍ ଲାଗି ପାଏବେ ଆପଣମାନେ। ହେନେ ବେଶୀ ସୁଟିଂ ନାଇଁ କରି, ଖାଲି ଛୁଆଙ୍କ ସାଙ୍ଗେ ଟିକେ କରିଛେଁ। ଯେନ୍ ମୁଇଁ ନାନୀ ଘର୍ ବସେଁ, ଝିଆରୀ ଯେନ୍ ମୁଇଁ କନ୍ୟାଦାନ ଦେଇଛେଁ, ମୋର୍ ଝିଅ ଯେନ୍ କରିଛେଁ, ତାଙ୍କର୍ ଘର୍ ଆଡ଼େ ଟିକେ ବୁଲି, ଅଁଳା ନବମୀ ଭୋଜି କରୁଥିଲେ, ଖାଇକି ଯିବ ବୋଲି କହୁଥିଲେ, କିନ୍ତୁ ନାଇଁ ଯାଇ। ଆଉ ଇଟା ଭଗବାନଙ୍କର୍ ପୂଜା ହେଇଥିଲା। ଆଉ ଇଟା ହେନ ଜଗନ୍ନାଥ ମନ୍ଦିର୍ ସାମ୍ନାରେ ଏନା କରିଥିଲେ। ହେନ ଇଟା ପୂଜା ହେଇଥିଲା। ସ୍ୱାତି ଫୋନ୍ ନେଇଥିଲା ତ ସୁଟିଂ କରିଦେଲା। ମୁଇଁ ଅଲଗା ଫୋନ୍ ଗୁଟେ ଧରିକି ଯାଇଥିଲି, ସେଥିରେ ମୁଇଁ ବି କରିଛେଁ କେତେଟା ସୁଟିଂ, ଦେଇ ଦେଇଛେଁ, ଦେଖବେ। ଇଟା ସ୍ୱାତି ପଛକେ ଆଇଥିଲା ନା, ସେ ବି ସୁଟିଂ କରିଥିଲା ଏଇଟା। ଆଉ ତାରପରେ ଇଟା ବିହା ବାଏଲ୍ ଯେନ୍ କରୁଥିଲେ ହେନ ତ ଇଥର ଆମେ ଯାଇ ନାଇଁ ପାରଲି ମୁଇଁ ଦେଖି। ସକାଲ ବେଲେ ଦେଖିଥିଲି, ସ୍ୱାତି ଯାଇଥିଲା, ଏଇଟା ସୁଟିଂ କରିଛେ। ଆଉ ଯାଇକିନା ଏଇଟା ହେନ ରାତି ବେଲା ବଢ଼ିଆ ହଉଥିଲା। ଇଟା ନାନୀ ଘରକେ ପଳେଇଥିଲି। ଏଇଟା ଇନ ଅଁଳା ଗଛ ଥିଲା ନା, ଏଇଟା ହେନେ ସବୁ ଫୁଲ ଫୁଲା ମଖାଲି ଆଉ ଏଇଟା ପୂଜା କଲି ଅଁଳା ଗଛ ଥି। ଏଇଟା ନାନୀ ଆନ୍ ଦେଖୁନ୍, ତାଙ୍କର୍ ଘରକେ ଏଇଟା ଛୁଆ ଦୁଇଟା ସାଙ୍ଗେ ଫଟୋ ଟିକେ ଉଠେଇଥିଲି, କ୍ଲିକ୍ କରିଥିଲି। ଆଉ ଆଗକେ ଏଥିରେ ଅଛେ କି ନି ଯେ ମ୍ୟୁଜିକ୍ ଦେଇଦେବି। ସେନ ଭୋଜି କରୁଥିଲେ ନା ସେମାନେ। ଆଉ ଏଇଟା ସନ୍ଧ୍ୟାରେ ଆମର୍ ପାଖେ ଯେନ୍ ମୋର୍ ମାଉସୀ ଶାଶୁ ଘରଟେ ଅଛନ୍, ତାଙ୍କେ ସେମାନେ ବନଦୁର୍ଗା ମନ୍ଦିରରେ ଭୋଗ ଦେଇଥିଲେ। ଆଉ ସେ ବାର୍ଥଡେ ଥିଲା ମୋର୍ ଦିଅରର୍ ଛୁଆର, ବେଲେ ସେଟା ଯାଇଥିଲେ, ଡାକିଥିଲେ, ସମସ୍ତଙ୍କୁ ଡାକିଥିଲେ। ମୁଇଁ ନାଇଁ ଯାଇ, ଆଉ ଏମାନେ ସବୁ ଯାଇଥିଲେ। ମୋର୍ ଦିହି ଟିକେ ଏତ୍କି ବେଲେ ଖରାପ ହେଇଗଲା ତ, ବୋଲେ ମୁଇଁ ଆଉ ଯାଇ ନାଇଁ ପାରିଲିନ। ଆଉ ମୁଇଁ ହେଥିର୍ ଲାଗି ଆପଣଙ୍କ ସାଙ୍ଗେ କହିକିନା କି ସମସ୍ତେ ସେନ ବସିଥିଲେ, ହାତ୍ ହଲଉଥିଲେ, ମୋର୍ ଭିଡ଼ିଓ ସମସ୍ତେ ଦେଖସନ୍ ତ, ହେଥିର୍ ଲାଗି ବୋଲି। ଯେନ୍ ସୁପ୍ରିୟା ଏସନ୍ ମୁଇଁ ଦେଖେଇଛେଁ ଆପଣମାନଙ୍କୁ ବହୁତ ଥର। ଆଉ ସବୁ ବସିଥିଲେ ସେନ। ଆଉ ଏଇଟା ମା'ଙ୍କୁ ବି ଦର୍ଶନ କରୁନ୍। ଏ ସ୍ୱାତି ଆମର୍ ହରବରେଇ ହରବରେଇ କରି ସୁଟିଂ କରସି, ଟିକେ ଅଟକି ଅଟକି କରତା ହେଲେ ସମସ୍ତଙ୍କର ଚେହେରା ବି ଦେଖବାର୍ ଲାଗି ମିଲତା। ମନ୍ଦିର୍ ବନ୍ଦ ନାଇଁ ନ। ମା'ଙ୍କୁ ବି, ବନଦୁର୍ଗା ମା'ଙ୍କୁ ଦର୍ଶନ କରୁନ୍। ବଢ଼ିଆ ଲାଗ୍ସି ଏ ମନ୍ଦିର୍ ବି। ମୁଇଁ ବହୁତ ଥର ଯାଇଛେଁ, ଯିବି ଆଉ ଦିନେ କେତେବେଲେ ଟାଇମ୍ ଏ ଭିତରେ ଏକା କେତେଲେ ଟାଇମ୍ ହେଲେ। ଏତ୍କି କାମ୍, ଏତ୍କି କାମ୍ ପଡୁଛେ ଯେ ଆପଣମାନେ ବିଶ୍ୱାସ ନାଇଁ କରବେ। ଘାଏ ବି ଫୁରସତ୍ ନାଇଁ ମିଲବାର୍, ଘାଏ ଘାଏ ବି ଫୁରସତ୍ ନାଇଁ। ଏତ୍କି ବିଜି ରହବାର୍ ଲାଗି ପଡୁଛେ ଯେ ଆଉ କାଁ କର୍ମା। ଆଉ ଆଗକେ ଆପଣମାନେ ଦେଖବାର୍ ଲାଗି ପାଏବେ, ସ୍ୱାତୀର ମା, ଦାଦା ପୁଅକେ ବି ଦେଖବାର୍ ଲାଗି ପାଏବେ ଆଗକେ। ତାଙ୍କର୍ ଘରକେ ବି ବୁଲି ଯାଇଥିଲେ ତ, ହେନକେ ଦେଖବେ ସେନେ ବି। ଏଟା ସମସ୍ତେ ଖାନା ପିନା କଲେ, ଭୋଗ ଏ, ଆଉ ପିଲାମାନେ ବି ସମସ୍ତେ ନାଇଁ ଟିକେ ଷ୍ଟେଜ୍ ଏନ୍ତା କରିଥିଲେ, କେକ୍ କଟିଂ କରିଥିଲେ। ସରିଥିଲା ନା ଏଇଟା ସେ ବାବୁ ଏ ଏଇଟା। ଆଉ ଦେଖୁନ୍, ମୁଇଁ ବହୁତ ଥର ଦେଖେଇଛେଁ, ଆମର୍ ଘରକେ ଆସିଛେ ବାବୁ ବହୁତ ଥର। ପୁନ୍ ପୁନ୍ର ଶାଢ଼ୀ ଆଉ ତାର୍ ଡ୍ରେସ୍ କୋଟ୍ ଏକା ମ୍ୟାଚିଂ ମ୍ୟାଚିଂ ହେଇଯାଉଛେ। ପୁପୁ କିନ୍ଦ୍ରି କିନ୍ଦ୍ରି ଭିଡ଼ିଓ କରୁଥିଲା। ଆଉ ଏଇଟା କେକ୍ ଏଇଟା, ଆଉ ଏଇଟା ଦେଖୁନ୍, ଆଉ ମସ୍ତ ପୁରା ବଢ଼ିଆ କଥା ହେସି, ଆଉ ବଢ଼ିଆ ସେ ରହେସି ବି, ନାଇଁ ବି କାନ୍ଦେ, ସବୁ ସମସ୍ତଙ୍କର୍ ପାଖେ ଛୁଆଟା ଯାଏସି, ଭଲ୍ ଲାଗ୍ସି। ଆଉ ଏଇଟା ମୋର୍ ମାଉସୀ ଶାଶୁ ଆନ୍, ଦେଖୁନ୍। ଆଉ ଏଇଟା ବସିଛେ, ଭିଡ଼ିଓ ସବୁ କରା ହଉଥିଲା। ଏଇଟା ତାର୍ ମା, ତାର୍ ମାକେ ବି ମୁଇଁ ଭିଡ଼ିଓରେ ବହୁତ ଥର ଦେଖେଇଛେଁ। ଭଲ୍ ବୋଲେ ବଢ଼ିଆ ମିଶି ଯାଏସି, ବଢ଼ିଆ ଭଲ୍ ଲାଗ୍ସି। ଆଉ ବଢ଼ିଆ କଥାବାର୍ତ୍ତା ହେସି, ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ରିତ୍‌କେ ଦେଖୁନ୍, ତାଙ୍କୁ ଦେଖୁନ୍, ଏଇଟା ଭିଡ଼ିଓ କରୁଥିଲେ। ସମସ୍ତେ ଯାଇଥିଲେ ମିଶିକିନା, ହେଥିର୍ ଲାଗି ବୋଲି। ଦେଖୁନ୍ ଏଇଟା। ଚାଲୁନ୍, ମୁଇଁ ମ୍ୟୁଜିକ୍ ଦେଇ ଦେଉଛେଁ, କେତେ ହେଲେ କଥା ହେବି। ଆଉ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ଲାଷ୍ଟରେ ରିତ୍ର ମାମୁର୍ ପୁଅକେ ବି ଦେଖବାର୍ ଲାଗି ପାଇବେ। ସେ ବି ବହୁତ ମସ୍ତି କରୁଛେ, ବଢ଼ିଆ ହେଇଛେ ଛୁଆଟା, ସେଟା ବି ଦେଖବେ, ବହୁତ ସୁନ୍ଦର ମସ୍ତି କରୁଛେ ସେ ବି, ବହୁତ ଖୁସ୍ ଲାଗଲା। ଏଇଟା ସେ ଛୁଆ ଏ ଦେଖୁନ୍, ସ୍ୱାତୀର ଦାଦାର ପୁଅ, ବହୁତ ବଢ଼ିଆ ଲାଗଲା। ମୁଇଁ ତ ନାଇଁ ଯାଇ, ଏମାନେ ଯାଇଥିଲେ। ଏଇଟା ଦେଖୁନ୍, ତାର୍ ବାଲ୍ ହେୟାର କଟିଂ ହେଇଗଲାନ ନା, ବହୁତ ବହୁତ ମସ୍ତି କରୁଛେ ସେ ବି, କେତେ କ୍ୟୁଟ୍‌ଟେ ହେଇଛେ ଇଏ ବି। ଠିକ୍ ଅଛେ, ଚାଲୁନ୍ ମୁଇଁ ମ୍ୟୁଜିକ୍ ଦେଇ ଦଉଛେ।